ତୋର ମୂଲ ପହେଚାନ, ହୁଲି ଡାକ ତୋର ମୂଲ ପହେଚାନ, ହୁଲିକେ ନାଇଁ ଯା ଭୁଲି ରେ, ଗାଉଥା ମାଏଟ୍ ଭାର ବୋଲି କୋଇଲି ରେ, ଗାଉଥା ମାଏଟ୍ ଭାର ବୋଲି। ସମ୍ବଲପୁରର ମାଟି ପାନି କବି ଝରେଇଛେ ହୀରା ନୀଲା। ଜେ ଜେ ମା ସମଲେଇଙ୍କ ଧଇଁ ଧଇଁ ତୋର ଲୀଳା। ଅରନ ବରନ ପାଇନ ପବନ, ଅରନ ବରନ ପାଇନ ପବନ, କୁଇନ କୋଶଲର ଧୂଲି ରେ, ଗାଉଥା ମାଏଟ୍ ଭାର ବୋଲି କୋଇଲି ରେ, ଗାଉଥା ମାଏଟ୍ ଭାର ବୋଲି। ନାଇଁ ହଜି ଯାଇ ତୁଲତୁଲି ବଜାନି ସାନ ଢୋଲ ବୋହରି। ଥିଲା ଅଛେ ଥିବା ଝୁଲି ସୁନା କାଠି ବାଗୁରା ଚିନା ସପିରି। ଥିଲା ଅଛେ ଥିବା କରମା ମାଦଲ, ଥିଲା ଅଛେ ଥିବା କରମା ମାଦଲ, ଇ ସମ୍ବଲପୁରୀ କୋଶଲି ରେ, ଗାଉଥା ମାଏଟ୍ ଭାର ବୋଲି କୋଇଲି ରେ, ଗାଉଥା ମାଏଟ୍ ଭାର ବୋଲି କୋଇଲି ରେ, ଗାଉଥା ମାଏଟ୍ ଭାର ବୋଲି। ଆଏ, ମୁଇଁ ନିଜକେ ଧନ୍ୟ ମନେ କରୁଛେଁ, ମୁଇଁ ଗୁଟେ କବି ଆଏ। ସମ୍ବଲପୁରୀ କୋଶଲି ଭାଷା ଆର୍ ସୀମିତ ହେଇକରି ନାଇଁନ, ଇହାଦେ ସାରା ପୃଥିବୀକେ ଚାପି ଗଲାନ। ହଲଧର ସାହିତ୍ୟ ମୁଇଁ ବଏଲେ ମୁଇଁ ପଢ଼ସନ୍, ଆଏ ସାରା ପୃଥିବୀକେ ଚାପି ଗଲାନ। 30ଟା ଭାଷାରେ ଟ୍ରାନ୍ସଲେସନ୍ ହେଇଗଲାନ, ଅନୁବାଦ ହେଇଗଲାନ। ଆଏ, ସମ୍ବଲପୁରୀ ଭାଷା ବଏଲେ ଲୋକ୍ ବୋଲୁଥିଲେ ଗୁଟେ ଭେସିଲିଆ ଭାଷା ଏ, ଡାଲଖାଇ ରସରକେଲିର ଭାଷା ଏ, ରଙ୍ଗବତୀ ଲବଙ୍ଗଲତାର ଭାଷା ଏ, ଇ ଭାଷାର ଇଜ୍ଜତ ନାଇଁନ, ଇଟା ହଲିଆ ଗୀତର ଭାଷା ଏ, ଇ ଧାରଣା ଯେନ୍ ଲୋକମାନଙ୍କର ଥିଲା। ଆଏ, 30ଟା ଭାଷାରେ ଟ୍ରାନ୍ସଲେସନ୍ ହେଲା। ମହାରାଜ, ବହୁତ ଧନ୍ୟବାଦ ଆଏ ଜଣାଉଛେଁ। ମହାରାଜଙ୍କର ଦରବାରରେ ମୁଇଁ ଠିଆ ହେଇକରି, ମୁଇଁ ଗୋଟେ ସମ୍ବଲପୁରୀ କୋଶଲି କବି ଠିଆ ହେଇଛେଁ। 30ଟା ଭାଷାରେ ଟ୍ରାନ୍ସଲେସନ୍ କରି ପୃଥିବୀର ଉନ୍ନତ ଦେଶ ହଉଛେ ଆମେରିକା। ଚାଲିଛେ ୟୁନିଭର୍ସିଟି ମାନକେ। ଦିଲ୍ଲୀର ଇଗ୍ନୋ ୟୁନିଭର୍ସିଟି, ଦିଲ୍ଲୀର ଇଗ୍ନୋ ୟୁନିଭର୍ସିଟିରେ ଇଂଲିଶ ଟ୍ରାନ୍ସଲେସନ୍ ପାଠ୍ୟ ପୁସ୍ତକ ଚାଲିଛେ ହଲଧର ସାହିତ୍ୟ। ଭାଇସ୍ ଚାନ୍ସେଲର ନନ୍ଦିନୀ ସାହୁ ମନିକେ ପାଞ୍ଚ ଥର ଫୋନ କଲେନ। କୁରୁକ୍ଷେତ୍ର ୟୁନିଭର୍ସିଟି ପଣ୍ଡିଚେରୀରେ ହିନ୍ଦୀ ଟ୍ରାନ୍ସଲେସନ୍, ହିନ୍ଦୀ ଯେ ଟ୍ରାନ୍ସଲେସନ୍ କରିଛେ ରାଜସ୍ଥାନୀ ଲୋକଟେ, MCL ର ମ୍ୟାନେଜର। ହିନ୍ଦୀ ଟ୍ରାନ୍ସଲେସନ୍ କୁରୁକ୍ଷେତ୍ର ୟୁନିଭର୍ସିଟିରେ ପାଠ୍ୟ ପୁସ୍ତକ ଚାଲିଛେ ମହାରାଜ। ଆଜ୍ଞା, ଆମର ଭାଷା, ଆମର ମାଟି, ଆମର କଳା, ଆମର ସଂସ୍କୃତି, ଆମର ପରମ୍ପରା ସୀମିତ ନାଇଁନ। ମୁଇଁ ଲେଖିଛେଁ, ନୂଆଖାଇ, ଗୁଣିଖାଇ, ପୁଷ୍ପନି, କଲାସି, କରମ ସାନି, ଡାଲଖାଇ, ରସରକେଲି, ମାଇଲା ଜଡ଼, ଝିଲୋଲାଇ, ଘୋଘରାନୀ, କଲଗି, ଘୁମୁରା, ଡୋଣା, ଛେରଛେରା, ଗୁଡ଼ୁବାଟି, ବହୁଚୁରୀ, ଇ ମାଟିର ଗାଥାକେ ଗାଉଥିସି ଢୋଲ, ନିଶାନ, ତାସା ଧରି। ନୀଲମଣି, ମାୟାଧର, କଳାକାର, ଆଦିମୂର୍ତ୍ତି, ଦୁର୍ଲଭ ଦାସ, ଢାକ୍, ଚାଙ୍ଗୁ, ଡଗର, ସୁଭଦ୍ରା ହରଣ, ଧନୁ ଯାତ୍ରା କରେ କଂସ। ଆଏ ଧନୁ ଯାତ୍ରା କଂସ କରୁଛନ୍। ଆଏ ଇ ମଞ୍ଚ ଉପରେ ଠିଆ ହେଇକରି ମହାରାଜ, ମୁଇଁ ନିଜକେ ଧନ୍ୟ ମନେ କରୁଛେଁ ଯେ ଏତ୍କି ଦର୍ଶକ ଯେନ୍ ଅଛନ୍, ଆଜ୍ ଇ ଗାଁରେ। ମୁଇଁ ସବୁ ଧନୁଯାତ୍ରା ମାନକୁ ଯାଉଛେଁ। ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା କଂସ ଇ ବରଗଡ଼ ବୋଲିକିରି କୁହାଯାଉଛେ, ହେଲେ ଦର୍ଶକ ନାଇଁ ଥାନ୍ ସେଠାନ, ଦର୍ଶକ ନାଇଁ ଥାନ୍। ଯେତ୍କି ଦର୍ଶକ ଆଏନ୍ ଆମର ଇ ଜାଗାରେ ମଥୁରା କଟକରେ ଠୁଲ ହେଇଛନ୍, ମୁଇଁ ନିଜକେ ବଡ଼ା ଖୁସି ଲାଗୁଛେ। ଏନ୍ତା ଦର୍ଶକ ମୋର୍ କଳା, ସଂସ୍କୃତି, ପରମ୍ପରାକେ ଅନୁଭବ କରୁଥାନ୍, ଅନୁଭୂତି କରୁଥାନ୍। ମହାରାଜ, ମୋର୍ କଳା ସଂସ୍କୃତି ପରମ୍ପରା ମହାନ ଏ। ମୁଇଁ ଯାହା ଦେଖଉଛେଁ, ସାରା ଭାରତ କାଁ କରି ବିଦେଶକେ ବି ଯାଉଛେଁ, ଦେଶ ବିଦେଶକେ ବୁଲୁଛେଁ, ଦିଲ୍ଲୀ, ବମ୍ବେ, ପୁନେ, ରେଙ୍ଗୁନ, ଡେରାଡୁନ, ଗୋଆ, ମାଡ୍ରାସ, ଗୁଜରାଟ, କେରଳ, ବଙ୍ଗାଲ, ହାଇଦ୍ରାବାଦ, ଏଲାହାବାଦ, ସବୁ ଟାଣକେ ଯାଉଛେଁ, ଭାରତ ବାହାରେ ବିଦେଶକେ ବି ଯାଉଛେଁ। ମୋର୍ ମାଟିର୍ କଳା ସଂସ୍କୃତିକେ ଯେନ୍ ଅବହେଳା ଦେଖୁଥିଲେ ଲୋକ୍, ମତେ ତ ଥୁରଲଉଥିଲେ ଲୋକ୍, ଥୁରଲଉଥିଲେ। ଇଟା ଗୁଟେ ଭାଷା ଏ। ଇ ଭାଷା ଥି ରାମାୟଣ, ମହାଭାରତ, ହରିବଂଶ, ଭାଗବତ ହେଇପାରବା, ଇ ଭାଷାରେ ପାଠ୍ୟ ପୁସ୍ତକ ହେଇପାରବା, ଇ ଭାଷାରେ ଅଭିଧାନ ବ୍ୟାକରଣ ହେଇପାରବା, ଇ କଥା କାହାରି ବିଶ୍ୱାସ ନାଇଁ ଥାଏ। ମୁଇଁ ଗାଁ ଗାଁ ଯାଉଥିଲି, ସାଇକେଲରେ ଯାଉଥିଲି, ଫଟଫଟି ପଛାଡ଼େ ଯାଉଥିଲି, ଚାଲି ଚାଲି ଡଙ୍ଗର ଡେଗି କରି ଛତିଶଗଡ଼କେ ଯାଉଥିଲି, ଆର୍ ମୋର୍ ମାଟିର୍ କଳା ସଂସ୍କୃତି ପରମ୍ପରା ମୋର୍ ଭାଷାକେ ବୁଝଉଥିଲି। ଲାଲଟିନ୍ ତିନିଟା ଜାଳି ଦେଲେ ବି ହେନ ରାଏତ ରାଏତ କବିତା ଶୁଣଉଥିଲି। ହେଲେ ଜାତ୍ ଭିନ୍ ଭିନ୍ ମନୁଷ୍ ଗୁଟେ। ମହାରାଜ, ଗୁଟେ କଥା କହେବାର୍ ଲାଗି ଯାଉଛେଁ, ଜାତ୍ ଭିନ୍ ଭିନ୍ ମନୁଷ୍ ଗୁଟେ ଆର୍ ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାତ୍ ଭିନ୍ ଭିନ୍ ହେଇପାରେ, ସେ ଗୁଡ଼ା ଘସିଆ, ଚମାର, ଡୋମ୍, ମଗର କି ବାମନ, ପିତା, ମାତି।